Welcome to back my YouTube channel। ତ ଏସକେ ଅଫିସିଆଲରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ଫେର୍ ଥରେ ନୂଆ ଭିଡିଓ। ଆଜିର ଭିଡିଓରେ ଆମେ ଯିମା ଅଇଁଲାଝୁର। ଅଇଁଲାଝୁରରେ ଆଜି ହଉଛେ ସଂକ୍ରାନ୍ତି ପୂଜା। ତ ସଂକ୍ରାନ୍ତି ସବୁ ବର୍ଷ ହେସି। ତ ଚାଲୁନ୍ ଭିଡିଓରେ ଦେଖୁନ୍। ଯେନ୍ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରନ୍ ଚ୍ୟାନେଲକେ, ସଭେ ସବସ୍କ୍ରାଇବ୍ କରିଦଉନ୍। ତ ଭିଡିଓ ଯଦି ଭଲ୍ ଲାଗୁଛେ, ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି ଚ୍ୟାନେଲକେ ପୁରା ସବସ୍କ୍ରାଇବ୍ କରିଦଉନ୍। ସବୁ କିଛି ଦେଖାମି। ତ ଇ ଭିଡିଓରେ ଦେଖୁନ୍, ଜାରି ରହୁନ୍। ତ ଭିଡିଓକେ ସ୍କିପ୍ କେତେବେଲେ ନାଇଁ କରବେ, ଫୁଲ୍ ଭିଡିଓ ୱାଚ୍ କରବେ। ତ ଚାଲୁନ୍, ସେନେ ଆଜି ଭୋଗ ଖାଏମା ଆଉ ଆସ୍ମା। ଆମେ ଯିମା ଇ ବାଟୁ ଅଇଁଲାଝୁର, ତ ଚାଲୁନ୍। ଏ ବାଟ ହଉଛେ ଆମର ଅଇଁଲାଝୁର ରାସ୍ତା। ଆମେ ପହଞ୍ଚି ଆସ୍ଲା। ହେ ସାଇଡ୍ରେ ଅଛେ ମନ୍ଦିର, ତ ଇଆଡ଼େ ଅଛେ ଅଇଁଲାଝୁର ଗାଁଟା। ତ ଦେଖୁଥିବେ ସେଆଡ଼େ ମନ୍ଦିରଟା। ହିଆଡ଼େ ଯା ପରେଶ, ଆଉ ଟିକେ ହିଆଡ଼େ ଯା, ଦେଖ। ବାସ୍, ଏଇଟା ହଉଛେ ଅଇଁଲାଝୁର ମନ୍ଦିର, ଦେଖୁଥିବେ ସାଇଡ୍ରେ। ହ୍ୟାଲୋ ଦୋସ୍ତ, ଆଜି ଆମେ ପଦାପାଇନ୍ଠୁ ଆସିଛୁ ଅଇଁଲାଝୁର। ଶିବ ବାବାକୁ ଜୁହାର କରମୁ, ଏଛେନ୍ ଘଣ୍ଟି ବାଜୁଛେ। ଆର୍ ଟିକେ ହେଲେ ଭୋଗ ଖାଇମୁ ଘରକେ ଗଲେ। ଏନ୍ତା ଆକ୍ଟିଂ କରି କରି କହ, ହାତେ ହାତେ। ଆମର ମ୍ୟାଚ୍ ଅଛେ। ଗଲେ ଆମେ ଖେଲମୁ। ଆଉ ଯାଇକରି ଘରକେ। ତ ୟା ଫାଲୁ ଦେଖେଇଦମା ସାଇଡ୍ରୁ, ସାମନାରୁ ଦେଖୁନ୍। ପଲାବେ ଅରୁଣା, ବ୍ଲଗ ଭିଡିଓ ବନା ହଉଛେ। କରିଦେ, ଏନା ହାଇ କରିଦେ, ହାଇ କର, ହାଇ କରିଦେ, ହାଇ କର, ଯା ବଚୁଆ। ଅଛନ୍ ଆମର ଧାନ ଖେତ ଅଛେ, ଇଟା ଭୋଗ ରନ୍ଧା ହଉଛେ। ତ ଦେଖ, କୈଳାସ ପୁତ୍ରୁ, କାଁ କରୁଛୁ? आचमनीयं पुनराचमनीयं ते मुखवासायं दर्शयते। नमो। ହାଏ ଦୋସ୍ତ, ହାଏ ଦୋସ୍ତ, ହାଏ, ହାଏ। ୟା ଦେଖ ଆମର ଗଣେଶ ମହାପ୍ରଭୁ। ଦେଖ, ଦେଖ।